ଆରେ ଭାଇ, ଦେଖ, ଆମର ଯିବା ସାଇକେଲ ମଜା କେନ୍ତା ଲାଗୁଛି। କାଣା ଇଟା ସାଇକେଲ ନେଇ ଯିବା ଯୋଉ ଇଟା ଘର କେଟି ଗଲା ଆମର ପାଖେ। ଚାଲ, ଗାଡ଼ି ଦେଖ, ସାମାନ ଭାଗ ପୁରା ଚାଲିଛି, ଦେଖୁଛେ ସବୁ କିଛି। ବା, ମେଲା, କାଣା ଆମ ସାଇକେଲ ବାହାର କଲ? ହଁ, ସାଇକେଲ ବାହାର କରାହେଲା ଇଟା। ଆଇଲ, ନେବାର ଚାଲିଛି ଦେଖ। ଆଇଲ ଷ୍ଟୋର ରୁମ୍, ସାମାନ ପତର ଅଛେ ଇଟା। ଇଟା ସିମେଣ୍ଟ ସବୁ ଆର୍ ରାନ୍ଧେ ବାଟି ଖାଇବାର୍ ଲାଗି ବି ତିଆର ହେଇକରି ଅଛେ। ଦେଖୁଛ, ମେଲା ମେଲା କାଁଟା ମାନେ। ଆରୁ ଗ୍ୟାସ୍ ଚୁଲା ବି ଅଛେ, ଦେଖିପାରୁଥିବ। କାଣା ରାଜା, କାଣା ଦେଖୁଛୁ? ଗାଡ଼ି ବୋଲଛୁ, ଗାଡ଼ି ଗୁଟା ଯା। କାଣା ରାଜା, ଚିନ୍ତା? भैंस आ गया। ହ୍ୟାଲୋ ସାଙ୍ଗମାନେ। ହଁ। ଆଜ୍ଞା, ରାଜା ମନ ଟୁକ୍ ଗଲା ନା କେତେ ମସଲା ମସଲି ଘାଟବି କେ ବୋଲତେ ଯେ ନାଇଁ ଘାଟୁ। ଘାଟ ଜଲ୍ଦି। ଆସ, ହଁ। ହ୍ୟାଲୋ ଗାଇସ୍। ଇଆଡ଼େ ଦେଖୁଥିବେ। ହଁ, ଇଆଡ଼େ ଦେଖୁଥିବେ। କାଣା ଦେଖୁଥିବେ ରାଜା? ୟୁଟ୍ୟୁବ୍ ନେ ଛାଡ଼ବ ଏ ଭିଡିଓ। ଆସି ଆରୁ କହେମା, ଆମର ମସଲା କଟା କେନ୍ତା ଚାଲିଛେ। ଦେଖ, ଇଆଡ଼େ ଦେଖ। ରାଜମିସ୍ତ୍ରୀ। क्या बोलते हो जनाब? ମାର୍, ମାର୍, ଶାୟରୀ ଗୁଟେ ମାର୍ ଆଗଲି। देखिए, 5 इंच का जुड़ी। No, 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 no. ଦେଖିପାରୁଥିବ ଭାଇମାନେ, କୁଲି ମଜୁରୀ ଲୋକ୍ ଏଟା କାଣା କରି ଯାଇଛେ ଯେ ମୁଇଁ ବି ନି ଜାନେ। Oh no! ଇଟା ଆମେ ଆସି ଯାଇଛୁଁ କୁଲି ମଜୁରୀ କାମ କରି। ଇଟା ଭବାନୀପାଟଣାକେ ଇଟା ରାଜା ମିସ୍ତ୍ରୀ ଆମେ ହେଲ୍ପର ଶିଖୁଛୁଁ ହୋ। ଶିଖନିଆ ଲୋକ୍ ଟିକେ ଚାଲିଛେ ଏନ୍ତା। हेलो दोस्तों। ସରିଗଲା। ମଜାଦାର ଲାଗିଥିବା, ଦେଖା ଦୁଇଟି କରବ। ତ ଭାଇ, ଆମର ଯୁଡ଼ା ଯୁଡ଼ି କେନ୍ତା ଦେଖିଥିବ? ଦେଖ, ଇଟା ଆମର ଯୁଡ଼ା କେନ୍ତା ଭଲ୍ ହେଇଛେ କେଁ? ବାକି ଭଲ୍ ହେଇଛେ, ଲାଇକ୍ ଗୁଟେ କରିଦେବ। କାଁ କରବ, ଗୁଟେ ଆମର ହେନ୍ତା ମାନେ ଟିକେ ଯୁଡ଼ା ଯୁଡ଼ି ଶିଖୁଛୁଁ, ହେଥିଲାଗି ଟିକେ ଦେଖ। ତ ଏଟା ରାଜା ଯୁଡ଼ୁଛନ୍ ଦେଖ, ଏ ମୋରଟା ଅଛେ କେନେ ଗଲା ମୋର୍ ଯୁଡ଼ି। ତ ଏଟା ମୁଇଁ ଆଉ କଲି କାଣା କି କେନେ ଢୁଲି ଢୁଲା ଯିବା ବୋଲି କରି ଟିକେ ଭଲସେ କରିଛେଁ। ଭଲସେ କରି ଆର୍ କାଁ କରବି ତା, ଯେନ୍ତା କରି ଯିବା ଟିକେ ଭଲସେ ମଜବୁତ ହେବା ବୋଲି, କାଣା କି ଡେଡ଼ା ନାଇଁ ଛାଡ଼ି, ସେଥିର୍ଲାଗି ଇଟା ଟିକେ ଫଲୋ କରିଦେଇଛେଁ, କଣା କଣା କରିଦେଇ କରି କରିଦେଇଛେଁ। ଏଇଟା ମୋର୍ ଯୁଡ଼େ ହେବା। ରାଜା, ଇଆ ଟିକେ ଦେଖିବ ରାଜା। ଓଏ, ବା, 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 ବା। ଇଟା ମୋର୍ ଯୁଡ଼ି ଷ୍ଟାର୍ଟ ହେଲା ନା, ଯୁଡ଼ି ମା ଚାଲ। ଇନେ ମୋବାଇଲ ରଖବାର୍ ଲାଗି ଜାଗା ନାଇଁ ନ, ଏତେ ଟିକେ ଭଲସେ ଲଗ୍ ନାଇଁ କରବା। ନାଇଁ କା ମାମୁଁ? ହଁ। ତ ଇଆଡ଼େ ଦେଖ ମାମୁଁ ମାନେ କାଣା ଖାଲି ଫୋନ୍ ନେ କହୁଛେ, ମସଲା ଆଣ ଜଲଦି। ତ ଇଆଡ଼େ ରାଜା ଖାଲି ଯୁଡ଼େ ଡେବ୍ରି ଆର୍ ଟିକେ ଯୁଡ଼ଉଛେ ଇଟା, ଇଆଡ଼େ ଯୁଡ଼େ। ତ ଆଗେ ଆଗେ ଦେଖାଁ ଗୁଡ଼ା, ଚିନ୍ତା ନାଇଁ କର, କାଁ କରବ, ମୁଇଁ ଟିକେ ଡରା ସେରାଟା ତ ହେଥିଲାଗି ଲୁକି ଭିଡ଼ିଓ ବନାବାର ଚେଷ୍ଟା କରୁଛେଁ।